ମୋର୍ ସୁନ୍ଦର ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ମସ୍ତ ହେଇକି ଥିବେ। ତ ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଛୋଟିଆ ଭ୍ଲଗ୍କେ ସମସ୍ତଙ୍କୁ ୱେଲକମ୍। ତ ଆମେ ସକାଲର୍ 4 ବଜେରୁ ବାହାରିଲୁ ଆମର୍ ଗାଁନୁ, ଇନୁ 6 ବଜେ ପହଞ୍ଚିଲୁ। ଯେହେତୁ ଟିକେ ଅନ୍ଧାର ଥିସି, ଟିକେ ଆରାମସେ ଗାଡ଼ି ଚଲାବାର୍ ପଡ଼୍ସି, ଆର୍ ରାସ୍ତା ବିଲକୁଲ ବି ଭଲ୍ ନାଇଁ, ମାନେ ଖାଲ୍ ଢିପ୍, ଖାଲ୍ ଢିପ୍, ହେଥିର୍ ଲାଗି ଟିକେ ଆରାମସେ ଚଲାବାର୍ ଲାଗି ପଡ଼୍ସି। 6 ବଜେ ପହଞ୍ଚିଲା ପରେ ମୁଇଁ ଘର୍ ଦୁଆର୍ ଉଜା ବନ୍ଧା, କାଲିର ଖୁରି ଗିନା ପତା ସବୁ ମଜା ଘସା, କପଡ଼ା ତା ଛଡ଼ା, ତାପରେ ଗଧା ଗୁଡ଼ା ସବୁ ସାରି ସାରିଛେଁ। ତାପରେ ମୋର୍ ସୁନ୍ଦରୀ ସୁନ୍ଦରୀ ଚେହେରାକେ ଫିଲ୍ଟର ଲଗେଇ କରି, ମେକଅପ୍ ଲଗେଇ କରି ଛୁପେଇ ସାରିଛେଁ। ମୋର୍ କିନି ବାଲ୍ ବହୁତ ଝଡୁଛେ, କାଏଁଥିର୍ ଲାଗି ବହୁତ ହି ଡେଣ୍ଡ୍ରଫ୍ ହେଇଯାଇଛେ। ଆରୁ ଆପଣମାନେ ଜାନିଛନ୍ କାଣା କାଣା ଲଗାଲେ ଡେଣ୍ଡ୍ରଫ୍ ଛାଡ଼୍ସି ବୋଲି? କାରଣ ମତେ କିନି ବାକି ସବୁ ମାସେ ତ ଟିକେ କଣ୍ଟ୍ରୋଲରେ ଡେଣ୍ଡ୍ରଫ୍ ହେସି, ମାତ୍ର ଏନ୍ତା ଥଣ୍ଡା ଦିନ ହେଲା କିନି ମାନେ ଏକ୍ସେସ୍ ଡେଣ୍ଡ୍ରଫ୍ ହେସି। ଆର୍ ତେଲ୍ ଲଗାବାଟା, ମୁଇଁ ହପ୍ତାରେ ଦୁଇଥର ତେଲ୍ ଲଗାସି, ଫିର୍ ବି ମୋର୍ ମୁଡ଼େ ଡେଣ୍ଡ୍ରଫ୍ ହଉଛି। पता नहीं कैसे झड़ेगा। ବାଇ ମିଷ୍ଟେକ୍ ତ ମାଇଥୁ ତ ନା। ତ ଚାଲ ଫିର୍ ବେଶୀ କଥାବାର୍ତ୍ତା ନାଇଁ ହୁନା, ଆମର୍ ଘରୁ କାଣା କାଣା ଆନିଛେଁ, ଚାଲ ଆପଣମାନଙ୍କୁ ବି ଦେଖଉଛେଁ। ଗଛେ ନା ରେକଟା ଦୁଇଟା ହେଇଛି, ସବୁଦିନ ଘାଏ ଘାଏ ମୁଇଁ ଠଙ୍କଉଛେଁ, ଲେକିନ୍ କେବେ ବଡ଼ ଏଖା ନାଇଁ ହଉଛି। ମୁଇଁ ଠଙ୍କଉଛେଁ ବୋଲି ବଡ଼ ନାଇଁ ହଉଛି କି ମୁଇଁ ନାଇଁ ଠଙ୍କଉଛେଁ ବୋଲି? ତ ହେଇଟା ହେକା ନିଲି ନିଲି ଦିଶୁଛେ, ଖଇରା ଖଇରା ନାଇଁ ହେବାର୍। ତାଲେ ଯେବକେ ଇଟା ଖଇରା ହେବା, ସେବକେ ତୁଲମି। ଦେଖି ଯାଉନି, ସବ୍ ଖଇରା ଖଇରା, ମାନେ ଏନ୍ତା ନିଲିଆ ନିଲିଆ ଅଛି, ମାନେ ଆଁଖ୍ ନାଇଁ ଦେଖବାର୍ ତାଲେ ଇଟା ମାନେ ସବୁ। ତ ଉପରେ ଗୁଟେ ଖାଲି ଦିଶୁଥିଲା ମତେ, ଆଁଖ୍ ଉଘରେ ଥିବା କି ଯେ ସେ ତକ୍ ମୋର୍ ହାତ୍ ନାଇଁ ଯାଏ। ମାନେ ତ ମୋର୍ ହାତ୍ ବହୁତ ଲମ୍ବା ଅଛି, ଲେକିନ୍ ହେ ତକ୍ ନାଇଁ ଯାଏ। ପହେଲା ଚାହା ଟିକେ ପିଇସି, ମତେ ଭୋକ୍ ଲାଗଲା ନା ଜୋରସେ, କାରଣ ଆମର୍ ଗାଁ ଯାଇଥିମୁ ବେଲେ ଆମେ ହେନ ଜଲ୍ଦି ଟିକେ ଖାଇଦେସୁଁ ତ ଭୋକ୍ ଜଲ୍ଦି ଲାଗ୍ସି। ସକାଲେ ଫେର୍ ଯଦି ମୁଇଁ ଜଲ୍ଦି ଉଠମି ତ ମତେ ଜଲ୍ଦି ହି ଭୋକ୍ ଲାଗ୍ବା। ଫିର୍ ବି 8:30 ବାଜଲା, ଚାହା ଏବେ ପିଇମି। ତ ଚାହା ଟିକେ ବନାସି, ଚଲା ଫିର୍। ଲାଇକ୍ ଟିକେ କରିଦିଅ, ଲାଇକ୍ କଲ ନା କେନି କରବାର୍, ଜଲ୍ଦି ସେ କରିଦିଅ। Thank you. ମୋର୍ କଥା କେତେ ଶୁନସ ଦେଖ ନା। ଚାହା ପାଏନ୍ ପିଇବାକେ ରଖ ସାଇଡ୍ ତି, ପହେଲା ଆମର୍ ଘରୁ କାଣା କାଣା ଆଇଛେଁ, ସେ ସବୁ ଜିନିଷ୍ ପହେଲା ମୁଇଁ ଦେଖାସି। ଆର୍ ଯଦି ନାଇଁ ଦେଖାମି, ମତେ ଜିରବା କେନ ଆଡ଼ୁ? ଖାଏଲାଟା ସବୁ ଗୁଲା ଗୁଲା ହେଇକରି ବାହାରି ଆସିଲେ କେନ୍ତା କରମି ହେତେ ବେଲକେ ମୁଇଁ? ତ ପହେଲା କିନି ଲେସିଙ୍ଗା ପତର୍ ଆନିଥିଲି, ଲେସିଙ୍ଗା ଗଛଟେ ନେଇକରି ଜଗାବୁ ବୋଲିକରି କହେସନ୍, ଲେକିନ୍ ମୁଇଁ ଲେସିଙ୍ଗା ଗଛ୍ ଆନଲେ ତ, ଆର୍ ଆନଲେ ଆମର୍ ଘରେ ଜିଇଁଲେ ତ, ହେଥିର୍ ଲାଗି କିନି ମୁଇଁ ପତର୍ ହିଁ ଆନିକରି ଆଏସି। ଆର୍ ପତର୍ କେ କିନି ଛିଡ଼େଇ କରି ଜରି ଗୁଟେ ରେ ଗଣ୍ଠେଇ କରି ରଖିଦେବ, ମାସେ 2 ମାସ ଆରାମସେ ଭାଗି ଯାଏସି ଫ୍ରିଜରେ, ଯଦି ତମର୍ ଫ୍ରିଜ୍ ଚାଲୁଛେ ବେଲେ, ଆର୍ ନାଇଁ ହେଲେ ତ ନାଇଁ ହିଁ ଚାଲେ। ଆର୍ ମୁଇଁ ଖୁଲି ଦେଇଛନ୍, କମଲା ଦେଇଛନ୍, ଲାଇଟ୍ କନ୍ଦା ଦେଇଛନ୍। ଆଏଜ୍ ମୁଇଁ ଦେଖାମି ଲାଇଟ୍ କନ୍ଦା କେନ୍ତା ଦିଶସି। ଇ ବେଲ୍ଟକେ ମତେ ହିଁ ରଖି ରଖି ବୁଲବାକେ ପଡ଼ୁଛେ। ଗଲା ବେଲେ ଲଗେଇ ହେଇକରି ଗଲେ, ଆସ୍ଲା ବେଲକେ ରଖି ଦେଇଥିଲେ, ମୁଇଁ ଫେର୍ ବେଟି କରି ଆନ୍ଲି। ଇ ସବୁ ବେଟା ସୁଆଟା ଜିନିଷ୍ ଥି କିନି 4 ବଜା ରାତିରୁ ଆସ୍ନୁ, 4 ବଜା ରାତିରୁ କିନି ମୁଡ୍ କାମ୍ ନାଇଁ ଦଉଥାଏ, କାରଣ ରିଲାକ୍ସ ହେଇକରି ଆମେ ଶୁଇଥିସୁଁ, ଆର୍ ଉଠୁନ୍ ଧାପକେ କାଣା ଭାବି ବି ନାଇଁ ପାରୁଁ। ଷ୍ଟୁଲ୍ ଗୁଟେ ନେମି ଯେ କିନି ମୁଇଁ ବସିକରି ଗାଧମି ବୋଲିଥିନି, ସେ ଷ୍ଟୁଲ୍କେ ବି ଛାଡ଼ି ଦେଇକରି ପଲେଇ ଆସିନି। ସେ ଉପରେ ମୁନା ହିଁ ରଖା ହେଇଥିଲା, ଫେର୍ ବି ମୁଇଁ ଛାଡ଼ି ଦେଇକରି ପଲେଇ ଆସିନି। କାଁ କରବ କହ ମୋର୍ ସୋଚ୍ କେ? ତ ଇଥର ଯେନ୍ ଯାଇଥିନୁ କିନି, ମୋର୍ ମଝିଆ ମାର୍ ଦେହ ବହୁତ ହି ଖରାପ ଥିଲା, ଆରୁ ମାନେ ବହୁତ ହି ଖରାପ ଅଛି, ଏବେ ବି ଅଛି, ଯେତେବେଲେ ମୁଇଁ ଭିଡ଼ିଓ ପୋଷ୍ଟ କରୁଛେଁ ହେତେବେଲେ ବି ଅଛି। ତ କାଣା କହେମି, ଆରୁ ମୁଇଁ ଯେବେ ବି ଯାଏସି କିନି ମତେ ବହୁତ ସାରା ଜିନିଷ୍ ଦେସନ୍ ବୋ, ଆରୁ ମତେ କିନି କମଲା ବି କିନି ସବୁ ନେଇଯା, ସବୁ ନେଇଯା ବେଲା, ଗୁଟେ ଖାଲି ରଖଲା। ଯେତେ ତୁଲିଥିନୁ ସବୁ ନେଇ ଗନୁ, ମାନେ ନେଇ ଆନିକରି ଆସ୍ନୁ ବୋ। ଆର୍ ଲାଇଟ୍ କନ୍ଦା ହେଟା ଯେତେ ତୁଲିଥିଲେ ସବୁ ହେଟା ମତେ ଦେଇଦେଲେ, ଆରୁ ମୁଗଫୁଲି ଦୁରା ବି ରଖିଦେଇଥିଲା କି ଆମ ସାନଲିମା ଗଲା ଆନଲା, ଫେର୍ ଫୁନି ଦେଲା, କୁଦି ମୁଗଫୁଲି କେ ନେବୁ ଯେ କାଁ କରବୁ, ଇଟା ଭଲ୍ ଭଲ୍ ମୁଗଫୁଲି ନେବୁ ବୋଲିକରି। ତାର୍ପରେ ଜାଣା ବି କହିଥିମି ବେଲେ କିନି ସେ ସବୁ ଜିନିଷ୍ ଦେସନ୍ ବୋ, ମତେ ବହୁତ ଆକ୍ଚୁଆଲି ଭଲ୍ ପାଏସନ୍। ଆରୁ ଝୁନୁ ଆର୍ ମୁଇଁ ଏଖା ଅଛୁଁ। ଆରୁ ଦେଖ, ଆରୁ ମୋର୍ ଗୁଟେ ବୋଲି ଭାଇ, ତ ସେଟା ମୋର୍ ନିଜର୍ ବାପା ଘରର୍ ବୋଲ ତ, ତ ସେ ତ ନାଇଁ କଥାବାର୍ତ୍ତା ନାଇଁ ହୁଅନ୍ ସେମାନେ। ତ ଝୁନୁ ଆର୍ ଲାଗି ମୁଇଁ ଆର୍ ମୋର୍ ଲାଗି ଝୁନୁ ଏ। ଆରୁ ଦେଖ, ମୋର୍ ବାପା ମା ତ ସବୁଦିନ୍ ନାଇଁ ଥନ୍, ଆମେ ସିନା ବୁଢ଼ା ବୁଢ଼ୀ ପତେ ଥିମୁ। ତ ଇଥର କିନି ଝୁନୁର୍ ବିହା ବରପନ୍ ବି କରିଦେମା ନା ବୋଲଛେଁ, କାରଣ ମଝିଆ ମାର୍ ଦେହ ବହୁତ ହି ଖରାପ ହଉଛେ, ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଆରୁ ଦେବ୍ କେ କିନି କହୁଥିଲେ ଯେ ରହିଯ ଆରୁ ହସ୍ପିଟାଲ ଟିକେ ନେବ, ହସ୍ପିଟାଲରୁ ଆସ୍ଲେ ଯିବ ବୋଲିକରି। ତ ଆମେ ଶାକ୍ତୁନ୍କେ ବାହାରେ ଛାଡ଼ି ଦେଇକରି ଯାଇଥିନୁ, ତ ହେଥିର୍ ଲାଗି କିନି ରହି ବି ନାଇଁ ପାରଲୁ। ଆର୍ ଇ ଲୋକଟା ମତେ ନାଇଁ ନିଅନ୍ ଆର୍ ମୋର୍ ମଝିଆ ମାକେ କାଣା ନେବେ, ସତ୍ କଥା କହିଲେ ଏଟା ଏ। ତ ହେଟାକେ ଛାଡ଼, ଇଗ୍ନୋର କର। ତାପରେ ବାହାରେ ଯଦି ଆମେ ଶାକ୍ତୁନ୍ ରଖିଦେଇଥିମୁ ବେଲେ କିନି, ସବୁ ଲୋକ୍ ମାନେ ନି ଯାଏସନ୍ ବୋ, ହେଥିର୍ ଲାଗି ଆମେ ଫିର୍ ପଲେଇ ଆସ୍ବାର୍ ଲାଗି ପଡ଼ଲା। 4 ବଜା ରାତିରୁ ପଲେଇ ଆସ୍ନୁ, ତ ଇମାନେ ଫିର୍ ବଜାର ଗଲେ। ଆର୍ ଏନ୍ତା ଦିନେ ଟିକେ 1ରୁ 10 ତାରିଖ ଭିତରେ ଆମର୍ ଟିକେ ସର୍ଟେଜ୍ ଚାଲିଥିସି, କେନ୍ଥିର୍ ଲାଗି କି ଆମର୍ ଗ୍ରୁପ୍ ବନ୍ଧାବୁନ୍ଧି ହେସି। ଆର୍ 1ରୁ 10 ତାରିଖ ଭିତରେ ଆମେ 9000 ଟଙ୍କା ଗ୍ରୁପ୍ ଭରସୁଁ। ଆର୍ ଗ୍ରୁପ୍ ଭରବାର୍ ଲାଗି ହେଲେ କିନି ପଇସା କମାବା ବହୁତ ହି ଜରୁରୀ ଥିସି। ସେତ୍କି ଟାଇମ୍ ଭିତରେ କିନି ମତେ ମିଲିଗଲା ସୀତାଫଲ୍। ଆର୍ ମୁଇଁ କାଲି ଇଟା ପଚେଇଥିନି, ସକାଲେ ଖାଇମି ବଇନି, ଉପର ବେଲିଆ ଖାଇମି ବଇନି, ଉପର ବେଲିଆ ଆମର୍ ଗାଁ ଗନୁ ତ ମୁଇଁ ଆର୍ ଖାଇ ବି ନାଇଁ ପାଇଥିନି କାଲି। ତ ସୀତାଫଲ୍ ଗୁଟେ ଖାଇଦେଲି, ଖାଇ ସାରଲା ପରେ କିନି ତିନ୍ଟା ଆକ୍ଚୁଆଲି ପାଚିଥିଲା, ଛୋଟ୍ଟା ଗୁଟେ, ବଡ଼ଟା ଗୁଟେ, ଆର୍ ଟିକେ ବଡ଼ଟା ଗୁଟେ। ତ ସବକର୍ନୁ ବଡ଼ଟା ମୁଇଁ, କାରଣ ମୁଇଁ ବଡ଼ ଅଛେଁ, ହେଥିର୍ ଲାଗି ମୁଇଁ ଖାଇଲି। ତାପରେ ଆୟୁଟା ଯେନ୍ଟା ମଝିଆ ସାଇଜ୍ର, ଆୟୁ ଖାଇଲା, କାରଣ ସେ ମଝିଆ ଅଛେ, ଆର୍ ସବକର୍ନୁ ସାନ୍ଟା ଅଂଶିକା ଖାଇଲା, କାରଣ ସେ ସବକର୍ନୁ ସାନ୍ ଅଛେ। ତ ଯେହେତୁ ଭୁଜା ଟିକେ ଅଛେ, ଆର୍ ଏଥର ଭୁଜା ଭୁଜି କିଛି ବି ନାଇଁ ଆନ୍ଲି ମୁଇଁ ଆମର୍ ଘରୁ, ଇଟା ମୁଇଁ ଘିନି ଆନ୍ଲି। ମିର୍ଚା, ଲେସୁନ୍, ସୋର୍ଷ ତେଲ୍ ଦେଇକରିକିନି ଭାଜି ଭୁଜା କରି ଖାଇଦେଲୁଁ ଚାହା ପାଏନ୍। ସେତ୍କି ଟାଇମ୍ ଭିତରେ ଟାଇମ୍ ବି ଥିଲା ମୋର୍ ପାଖେ, ତ ମୁଇଁ ଭାବଲି ପଟି ଗୁଟେ ସିଲେଇ ଦେସି। ଆର୍ କାଲି ଇଟା ମୁଇଁ ଷ୍ଟାର୍ଟ କରିଥିନି, ଲେକିନ୍ ଆଜ୍ ତକ୍ ମୁଇଁ ଦି ଏଣ୍ଡ କରି ନାଇଁ ପାରବାର୍, ତ ମୁଇଁ ସେଟାକେ ଷ୍ଟାର୍ଟର ଦି ଏଣ୍ଡ କରିଦଉଛେଁ। ତ ଇଟା ଗୁଟେ ପଟି ମୁଇଁ ଯେନ୍ଟା କି ଯେନ୍ ଶାଢ଼ୀର ଧଡ଼ି ନାଇଁ ଥିସି କେଁ, ଶାଢ଼ୀ ଧଡ଼ିକେ ନେଇକରି ଗୁଟେ ପଟି ସିଲଉଛେଁ ବସିକରି ଖାଇବାର୍ ଲାଗି, କାରଣ ବସିକରି ଖାଇବାର୍ ଲାଗି ହେଲେ ପଟି ନାଇଁ ନା ଆମର୍ ଥି, ସବୁ ଚିରି ହେଇଗଲାନ, ବହୁତ ଦିନ ହେଲାନ ଘିନିଥିନି। ତ ହେଥିର୍ ଲାଗି ମୁଇଁ ଭାବଲି ଚଲୋ ସିଲେଇ ସିଲେଇ କରି ଧାଡ଼ି ବି ସିଧା ହେଇଯିବା, ତାର୍ ସାଙ୍ଗେ ମୁଇଁ କିଛି ଗୁଟେ ସିଲେଇ ବି ପକାମି। ବିନା ଫୁକରେ କପଡ଼ା ଉପରେ କାଏଁ ଯେ ପଇସା ସାରବାର୍ ଅଛେ, ସୂତା ସାରବାର୍ ଅଛେ ବୋ, କାଏଁ ଯେ ସୂତା ସାରବାର୍ ଅଛେ? ତ ମୁଇଁ ହେଥିର୍ ଲାଗି ପଟି ଗୁଟେ ସିଲେଇ ପକାନି, କାହିଁକି ନା ମୁଇଁ ବହୁତ ଚାଲାକ୍। ଆର୍ ଯେନ୍ ସୂତା ବିନା ଫୁକରେ କପଡ଼ାକେ କାଟି କାଟି କରି ମୁଇଁ ସିଲାମି, ସେନ ସାରବାର୍ ପୁଲଟା ଇଥି ଯାଇଥିଲେ ସାରସି ବେନି। ତ ଇଟାକେ ଗୁଟେ ମୁଇଁ ବେକାର ଜିନିଷ୍ରୁ ବନେଇଥିଲି। ତ ଆପଣମାନଙ୍କୁ କେନ୍ତା ଲାଗଲା ଜରୁର କମେଣ୍ଟ କରି କରି ଜଣାବେ। ତ ଦୁଇଟା ପଟି ବନେଇଛେଁ, ଇଟା ଗୁଟେ ପଟି ଯେନ୍ଟା କି ଧଡ଼ି ଖାଲି ବାନ୍ଧିଛେଁ, ଆର୍ ଗୁଟେ ପଟି ଯେନ୍ଟା କି ମୁଇଁ ସବୁଆଡ଼େ ସୁନ୍ଦର କରି ବନେଇଛେଁ। ଆର୍ ଇଟା ଗୁଟେ ଦେଖ, ପଛଆଡ଼କେ ଯେନ୍ ନାଇକା କପଡ଼ାକେ ଲଗେଇ ଦେଇଥିନି, ମଝିନା ବସ୍ତା ଅଛି, ପଛଆଡ଼େ କପଡ଼ା ଲଗେଇ ଦେଇଛେଁ, ଆଗାଡ଼େ ପଟି ଲଗେଇ ଦେଇଛେଁ। ତ କେନ୍ତା ଲାଗଲା କହେବେ ମତେ। ତ ଇଟା ହେଇଯାଇଥିଲା ନା 4 ବଜିଆ ଟାଇମ୍, ଆର୍ ଆଏଜ୍ କିନି ମତେ ଭଲ୍ ନାଇଁ ଲାଗୁଥିଲା, ମାନେ ମନ୍ ହିଁ ଚଞ୍ଚଲ୍ ନାଇଁ ଲାଗୁଥିଲା, କାରଣ ମଝିଆ ମାର୍ ଦେହ ବହୁତ ହି ଖରାପ ଥିଲା ବୋ। ଦେଖ, ଛୋଟ୍ ବେଲେ କିନି ଆମେ ତାକର୍ ଘରେ ସବୁବେଲେ ରହୁଁ, ଆର୍ ମୋର୍ ମଝିଆ ବାପା ବହୁତ୍ ଶୋକ୍ କରେ ଆମକେ। ତ ଆମେ ସାନ୍ଲି ମା ଆସିଲା ପରେ ଏଖା କିନି, ମାନେ ଦେଖ, ଆମେ ଛୋଟ୍ ବେଲୁ ଆମେ ସାନ୍ଲି ମା ସାଙ୍ଗେ ଆମର୍ ମୁହାସ୍ ନାଇଁ ନା, ତ ଟିକେ ଦୂର୍ ହେଇଯାଇଥିନୁ ବଲ ତ। ତ ଆମେ ସାନ୍ଲି ମା ବି ଖରାପ୍ ନାଇଁ ସେ, ତାର୍ ସୋଚ୍ ବି ଖରାପ୍ ନାଇଁ ସେ, ସେ ବିଲକୁଲ୍ ବି ଖରାପ୍ ନାଇଁ ସେ, ସେ ସବକେ ହି ଭଲ୍ ବଲସି। ବାକି କିନି ଆମେ ଯେନ୍ ନାଇଁ କେଁ, ଯାହାର୍ ସାଙ୍ଗେ ଆମେ ଛୋଟ୍ ବେଲୁ, ଆମେ କିନି ସବୁବେଲେ ଭାବୁଥିନୁ ମଝିଆ ବାପା ଆର୍ ମଝିଆ ମା ଆମର୍ ଏ ବୋଲିକରି। ତ ଯେତେବେଲେ କିନି ଆମେ ସାନ୍ଲି ମା ଆସ୍ଲା କିନି, ଆମକେ ଲାଗେ ଯେ କିନି ଆମର୍ନୁ କିଏ ଗୁଟେ ଛଡ଼େଇ ନେଇଗଲା। ଛୁଆମାନକେ ଯେ ଦେଖ, କେନ୍ ପୁତଲି ଗୁଟେ ଧରିଥିବା, ଛଡ଼େଇ ନେଇଗଲେ ଯେନ୍ତା ନାଇଁ ଲାଗ୍ସି କେଁ, ହେନ୍ତା ଲାଗ୍ସି। ତ ବଡ଼୍ ହେଲା ପରେ ଆମେ ଧୀରେ ଧୀରେ ସେ ଜିନିଷ୍ଟା ବୁଝିଗନୁ। ଆରୁ ଏବେକା ଲାଗି କିନି, ଏବେ ଲାଗି ତ ଆମେ ସବୁ ଲୋକ୍ ମାନେ ବୁଝି ହି ସାରିଛୁଁ। ଯେତେବେଲେ ଗୁଟେ ଛୁଆରୁ ଆମେ ବଡ଼୍ ହେସୁଁ, ଆର୍ ବଡ଼୍ ହେଲା ପରେ ଗୁଟେ ମା କି ବାପା ବନସୁଁ, ତାପରେ ଯାଇକରି ଆମେ ଆମର୍ ପାଖ ଆଖର୍ ଲୋକ୍କେ ସବକେ ବୁଝି ପାରସୁଁ ନାଇଁ କେଁ? ତ ଆଏଜ୍ ମତେ ମନ୍ ନାଇଁ ଚଲୁଥିଲା। ତାପରେ ଦେବ୍ କହେଲେ ଯେ କିନି କିଛି ଗୁଟେ ଖାଏବାଟା ନେ ବନାବାର୍ ବୋଲିକରି, ଆର୍ ମୁଇଁ ପିଠା କିନି ବନାମି ଆର୍ ନେଇ ଦେମି ବୋଲିଥିନି, ମୋର୍ ମନ୍ ଥିଲା। ଲେକିନ୍ ଆମେ ତୁରନ୍ତ ତୁରନ୍ତ ବାହାରି କରି ପଲାନୁ ବେଲ୍କେ କିନି ପିଠା ବନେଇ ନାଇଁ ପାରିଥିନି। ସୁଜି, ନଡ଼ିଆ ସବୁ ଥିଲା। ତ ଆଏଜ୍ କିନି ସେ ନଡ଼ିଆକେ ଦେଖିଲି ବେଲ୍କେ ପୁରା ଖୁଗଡ଼ାଲା ବାଗି, ସେ ଯେନ୍ ଭିତରେ ନାଇଁ ସେ ଛତି ଫୁଟଲା ବାଗି ଏନ୍ତା ଟାଇପ୍ର ହେଇଯାଉଥିଲା ନା। ତ ଦେଖ, 50 ଟଙ୍କା ନଡ଼ିଆ ଦେଇକରି ଆନବ, କାଏଁ ଯେ ଫିକ୍ବ ବେନି, ଆର୍ ଇଟାକେ ମୁଇଁ ବନେଇ ପକାଲି। ତ ପହେଲା ତ ଧୁଇଦେନି, ଧୁଇ ସାରିଲା ପରେ ଗ୍ରାଇଣ୍ଡରରେ ଟିକେ ମାନେ ଏନ୍ତା ଝଟକା ଦେଇ ଦେଇକି ଟିକେ ଗ୍ରାଇଣ୍ଡ କରିଦେନି। ତାରପରେ ଇନ 2 ଗ୍ଲାସ୍ ପାଏନ୍ ଦେନି, ଆର୍ ପାଏନ୍ରେ କିନି ଚିନି ଆରୁ ଇଲାଇଚି ଦେଇଥିଲି, ଆର୍ ତାରପରେ କିନି ସୁଜି ଗୁଟେ ପ୍ୟାକେଟ୍କେ ପହେଲା ଘାଣ୍ଟି ଦଉଛେଁ, ଆର୍ ଭଲସେ କରି ଘାଣ୍ଟି ଦଉଛେଁ। ଘାଣ୍ଟି ସାରିଲା ପରେ କିନି ଇଟାକେ ମୁଇଁ ପିଠା ଛାନମି। ତ ଇନ କିନି ଆସିଥିଲେ ମୋର୍ ମଝିଆ ମା ଆରୁ ମାନେ ମୋର୍ ମଝିଆ ଶାଶୁ, ଆର୍ କାଣା କରୁଛ ଇଟା ବୋଲିକରି ପଚରଉଥିଲେ। ତ ପିଠା ବନଉଥିଏଁ ଗୋ, ଆରୁ ଇଟା ଆମର୍ ଘର୍ ବନାମି ଆର୍ ନେଇଦେମି ବୋଲି ସବୁ ଜିନିଷ୍ ଘିନିଥିଲି, ବାକି ଆମର୍ ଘର୍ ନାଇଁ ନିଦି ପାରଲି। ତ କାଁ କରବ, ବନେଇ ହିଁ ନାଇଁ ପାରଲି। ଆର୍ ଯିବାର୍ ମନ୍ ନାଇଁ ଥିଲା। ଯେନ୍ ଦିନ ଯିବାର୍ ଥିଲା ସେଦିନ ପାଏନ୍ ମାରଲା, ଯେନ୍ ଦିନ ଯିବାର୍ ମନ୍ ନାଇଁ ଥିଲା ସେଦିନ ଆମେ କେତେ ଜଲ୍ଦି ଉଠିକରି ପଲାନୁ, ତ ବନେଇ ନାଇଁ ପାରିଥିନି। ଆଏଜ୍ ହେଥିର୍ ଲାଗି ବନେଇ ଦଉଛେଁ ବୋଲିକରି କହେନି। ତ ଦେଖ, ବନେଇ ବୁନା କରି ବି ଯାଇ ହେଇଥିତା, ଆରୁ ସକାଲୁ ପାଏନ୍ ପୁରା ଗୁଡ଼ୁପ୍ କରିଥିଲା, ଯିମୁ ନାଇଁ ଯିମୁ ବୋଲିକରି ହେନ୍ତା ଗୁଟେ ଭାବଲି। ତାପରେ ଯେତେବେଲେ ମେଘ୍ ଉଘ୍ରାଲା କିନି, ଇମାନେ କହେଲେ ଯେ ଯିମା ଆର୍ ସାଙ୍ଗେ ସାଙ୍ଗେ ପଲେଇ ଆସ୍ମା ବୋଲିକରି। ତ ସେଥିର୍ ଲାଗି ମୁଇଁ ଭାବଲି ଯଦି ବନେଇ କରି ଯିମି ବେଲେ ଲେଟ୍ ହେବା, ଆର୍ ନାଇଁ ବନାମି ବେଲେ ଏଖା ଜଲ୍ଦି ଯାଇକରି ଫିରି ପାରମୁ ବୋଲିକରି। ତ ହେନ୍ତାରେ ଏଖା କିନି ଆମର୍ଟା ସବୁ ଡିଷ୍ଟର୍ବ ହେଇଗଲା ବୋ, ଡିଷ୍ଟର୍ବ ହେଇଗଲା। ପୁରାପୁରି ଥଣ୍ଡା ହେବାର୍ ଲାଗି ଯଦି ମୁଇଁ ଜଗମି ବେଲେ ଇଟା ତ ମୁଇଁ ବନେଇ କରି ଖାଇ ତ ପାରେ ନାଇଁ। କେତିନି କେତେ ବେଲ୍ ହେଇଯିବା ପରେ। ହେଥିର୍ ଲାଗି ଆର୍ କାଣା ମୁଇଁ ଖାଏମି ବୋଲିକରି ସରମି ପଡୁଛେଁ ବୋଲଛ କେଁ, ହେନ୍ତା ନାଇଁ ସେ। ତ ଟିକେ ଟିକେ କରିକିନି ମୁଇଁ ବନାତେଲ୍ ଗନି, ମାନେ ଟିକେ ଚଟକିତେଲ୍ ଗନି, ତାପରେ ଗୁଟେ ଗୁଟେ କରି ବନାତେଲ୍ ଗନି, ଗୁଟେ ଗୁଟେ କରି ଛାନତେଲ୍ ଗନି। ଏନ୍ତା ଯଦି କରବ ବେଲେ କିନି ଜଲ୍ଦି କରି ସରସି। ତ ହେଥିର୍ ଲାଗି ମୁଇଁ ଟିକେ ଟିକେ କରି ଚଟକୁଛେଁ। ଆର୍ ଇନ କିନି ଆମର୍ ଅଂଶିକା ଆସ୍ଲା, ସେ କିନି ଜାଣା ଗୁଟେ ବନାମି ପହେଲା କିନି ଖାଏମି ବଲବା। ଆଗେ ବି ଆମର୍ ନନୀ ହେନ୍ତା କରବେ। ତ ମତେ କିନି ହେନ୍ତା ଟାଇମ୍ ମନ୍ଥି ସୋର୍ ଆଏସି, ପହେଲା କିନି ଆସ୍ବେ, "ମଝିଆ ମା, କାଣା କରୁଛ?" ବୋଲବେ। ତାପରେ ଇଟା କି ହେଟା ବନଉଛେ, ମୁଇଁ ଟିକେ ଖାଇ ଦେଖ୍ସି ବୋଲବେ ହେଁ। ତ ମୁଇଁ କହେମି, ତମର୍ ଶାଶ୍ ଘରକେ ଗଲେ ବି ଏନ୍ତା କରବ ବୋଲମି। ତ ସେନ କେନ୍ତା ଚଲୁଛନ୍ ଯେ କିଏ ଜାନି କଥା ଏ ଜାନିଛ। ମାନେ ଶାଶ୍ ଘର୍ ତ ଶାଶ୍ ଘର୍ ହି ଆର୍ ମା ଘର୍ ମା ଘର୍ ଏଖା ଦିସି। ମା ଘରେ ଆମେ ମନ୍ ମନଛା ଖାଇ ପାର୍ମା, ଜାଣା ଗୁଟେ ବି ଇଚ୍ଛା କଲେ। ମାନେ ସବକର୍ ଶାଶ୍ ଘର୍ ହେନ୍ତା ନାଇଁ ଥାଏ। କିଛି ଲୋକର୍ ଶାଶ୍ ଘର୍, ମୋର୍ ବାଗି ଲକି ଲୋକ୍ ମାନକର୍ ଶାଶ୍ ଘର୍ ଭଲ୍ ବି ଥିସି, କାରଣ ମୋର୍ ମା ଘର୍ ତେ ମୁଇଁ ବୁଲି ନାଇଁ ପାରତି, ନିତି ବୁଲି ପାରସି। ମୋର୍ ମା ଘର୍ ତେ ସବୁ ଜିନିଷ୍ ଆମେ ବନେଇ କରି ଖାଉଥିଲୁ, ବାକି ଇ ସବୁ ଏତେ ସାରା ଜିନିଷ୍ ମୁଇଁ ବନେଇ କରି ଖାଇ ନାଇଁ ଥିଲି। ତ ଇନ ମୁଇଁ ହେନୁ ଇନ ବେଟର୍ ହି ଅଛେଁ ବୋଲ। ତ ସେନ ମୋର୍ ମା ହର୍ କଥାରେ ମତେ କେଚି ପକାବା। ଇନ ମୋର୍ ଶାଶ୍ ମୋର୍ ମା ଅପେକ୍ଷା ନାଇକେ ମତେ ଲାଗ୍ସି ଯେ ମୋର୍ ଶାଶର୍ ମୁହେଁ ଥୁତନା ହି ନାଇଁ ନା। ଆର୍ ମତେ ଯାହା କହେଲେ ବି ପଛଆଡ଼େ କହେସନ୍, ମୁହଁ ଆଗେ ନାଇଁ କହନ୍। ଆର୍ ମତେ କିନି ମୋର୍ ମା ହର୍ ଜିନିଷ୍ରେ ମତେ ଟୋକ୍ ରୋକ୍ ଟୋକ୍ ରୋକ୍ କରୁଥିଲା। ଇନ କିନି ମୋର୍ ଶାଶ୍ ଯଦି ଟୋକ୍ ରୋକ୍ କରବେ ବଏଲେ ବି ପଛଆଡ଼େ କରସନ୍, ମୁହଁ ଆଗେ ନାଇଁ କରନ୍। ତ ହେଟା ଗୁଟେ ମତେ ଭଲ୍ ଲାଗ୍ସି, ମତେ ମୋର୍ ମା ଘର୍ନୁ ମୋର୍ ଶାଶ୍ ଘର୍ ହି ବେଟର୍ ଲାଗ୍ସି, ସତ୍ କହେଲେ ହେବା। ବାକି ଦେବ୍ ଗୁଟେ ଲାଗି ଖାଲି ଟିକେ ମନ୍ ଟିକେ ଦୁଃଖ୍ ରହୁଥିଲା, ଲେକିନ୍ ଏବେ ହେଟା ବି ଠିକ୍ ଅଛି। ଆର୍ ମୁଇଁ କେତେ ଦିନୁ ହେଲା ଦେଖ ବୁରାଇ ନାଇଁ କରବାର୍। ହଁ, ସତ୍ ଜିନିଷ୍ କହେସିଁ, ବାକି ବୁରାଇ ତ ନାଇଁ କରବାର୍ ନା ଭାଇ। ଏକ ନମ୍ବର୍ ମାନେ ଟାଇଟେଲ୍ ଝାଡୁଥିନି, ଦେଖୁଛ କିନି କେନ୍ତା, ମାନେ କେତେ ମାନେ ଟେନସନ୍ ହଉଥିନି, କେତେ ରାଗ୍ ହଉଥିନି, ଏବେ ହେନ୍ତା ନାଇଁ ହେବାର୍ ନା ବୋ। ତ ଇନ ତାପରେ ମୁଇଁ ଧୀରେ ଧୀରେ ଏନ୍ତା ବନାତେଲ୍ ଗନି, ଆରୁ ହେନ୍ତା ମୁଇଁ ସବୁବେଲେ କହେମି। ଆର୍ ଦେଖ, ପହଲା ପହଲା ଯେତେବେଲେ କିନି ତମର୍ ଘର୍ ଦୁଆର୍ ହାତ୍ ଫାତ୍ ନାଇଁ ହେଇଥିବା କିନି, ସେତେବେଲକେ ଶାଶ୍ ଘରେ କିନି କାଣା ଗୁଟେ ଖାଏବ ବେଲେ ଭେଲ୍ କାଣା କହେବେ, କାଣା ଗୁଟେ କରବ ବେଲେ ଭେଲ୍ କାଣା କହେବେ, ହେନ୍ତା ନାଇଁ ଲାଗୁଥିସି କେଁ? ତ ହେଥିର୍ ଲାଗି କିନି ମୁଇଁ ଏନ୍ତା ସବୁବେଲେ ନନୀକେ କହେଁ। ତ ସେନ କେନ୍ତା କରୁଛନ୍, ଆର୍ ସମସ୍ତେ ତ ଧୀରେ ଧୀରେ ଶାଶ୍ ଘର୍ ହିସାବରେ ଚଲି ହି ଯାଏସନ୍। ଇନ ହାତ୍ ମୋର୍ ପୁଡ଼ି ମରିଥିନି ଜାନିଛ, ଲଟକି ଗଲା ହାତ୍ ମୋର୍ ଏନ୍ତା ମାନେ ଚଟ୍ କରି, ମତେ ରାଗ୍ ଲାଗିଗଲା। ତାପରେ ଏନ୍ତା ଧୀରେ ଧୀରେ ଚାର୍ ଚାର୍ଟା ପାଞ୍ଚ ପାଞ୍ଚଟା ଏନ୍ତା ବନାତେଲ୍ ଗନି, ଆର୍ ମୁଇଁ ଛାନତେଲ୍ ଗନି। ମତେ କିନି ଏନ୍ତା ପିଠାପନା ବନାବାକେ ମତେ ବଡ଼ା ସଉକ୍ ଲାଗ୍ସି। ଆର୍ ମୁଇଁ କିନି ରେସିପି ଜିନିଷ୍ ମାନେ କିନି ମତେ ନୂଆ ନୂଆ ରେସିପି ବନାବା, ନୂଆ ନୂଆ ଜିନିଷ୍ ବନାବାର୍ ମତେ କିନି ବଡ଼ା ମାନେ ଇଚ୍ଛା ଲାଗ୍ସି ବୋ। ଆର୍ ଖୁଆବାକେ ମାନେ ଯଦି ଟିକେ ତାରିଫ୍ କରିଦେବେ କିନି ଆମେ କାଣା ଲାଗି ମରୁଥିସୁଁ କହ? କାଣା ବନେଇ କରି ଆମେ ନିଜେ ଖାଇବାର୍ ଲାଗି କେଁ? ହେନ୍ତା ବିଲକୁଲ୍ ନାଇଁ ସେ। ଆମେ କିନି ଆମର୍ ହଜବେଣ୍ଡ, ଆମର୍ ପିଲା ଛୁଆର୍ ଲାଗି ହିଁ ସବୁ ଜିନିଷ୍ଟା ବନାସୁଁ। ଆର୍ ଯେତେବେଲେ ତାରିଫ୍ ଟିକେ କରିଦେସନ୍ କିନି ମୁଇଁ କିନି ଜବରଦସ୍ତି ବି ତାରିଫ୍ କରାସିଁ, ଏଇ ତାରିଫ୍ କର, ତାରିଫ୍ କର, ତାରିଫ୍ ବି ନାଇଁ କଲ, ମୁଇଁ ହେତେ ମେହନତ୍ କରି ଆର୍ ବନାନି। ମାନେ ଏତେ ମେହନତ୍ର କିନି ବସ୍ ବଢ଼ିଆ ହେଇଛେ, ଟେଷ୍ଟି ଲାଗୁଛେ, ଖୁବ୍ ବଢ଼ିଆ ହେଇଛେ ପୁରା, ଇ ଜିନିଷ୍ ମାନେ କହେଲେ କିନି ମତେ ଭଲ୍ ଲାଗ୍ସି। ତ ଇଟା କିନି କିଛିଟା ବି ନାଇଁ ବନାବାର୍ ବୋଲିକରି ଯେତେବେଲେ କହେଲେ କିନି, ମତେ କିନି ହେନ୍ତା 2-4 ଦିନ୍ ଭିତରେ ମୁଇଁ କିଛି ନା କିଛି ବନାତେ ରହୁଥିସି, ଦେବ୍ ଲାଗି ଖାସ୍ କରି। ତ ଆୟୁ ଅଂଶିକା ବଲସନ୍ କିନି, ହଁ, ଆମ ବାପା ଲାଗି ଖାଲି ବନାସୁ, ଆମର୍ ଲାଗି ନାଇଁ ବନା ହୋ ବୋଲିକରି। ତ ସେମାନକେ କାଣା ବୁଝାମି, ତିନ୍ହି ଜଣ ଲାଗି ହିଁ ମୁଇଁ ବନାସି ବୋଲିକରି। ତାପରେ ପିଠା ଦେଖ କେତେ ବଢ଼ିଆ ପୁରା ଫୁଲୁଥିଲା, ଟିକେ ଚଟକି ଦେବ ବେଲେ କିନି ବଢ଼ିଆ ସେ ଫୁଲସି, ଆର୍ ମଝି କିନି ପୁର୍ ବି ବଢ଼ିଆ ସେ ଭରି ହେସି। ତ ଆପଣମାନକୁ ଗୁଟେ ମୁଇଁ ଫାଲ୍ କରି କରି ଦେଖଉଛେଁ, ପୁରା ଗରମ ଗରମ ଆର୍ ପୁରା ଟେଷ୍ଟି ଟେଷ୍ଟି, କାରଣ ଗୁଡ଼୍ ଦେଇଛେଁ କିନି ଭିତରେ ପୁର୍ରେ କିନି ଗୁଡ଼୍ ଦେଲେ ବଡ଼ା ଟେଷ୍ଟ ଲାଗ୍ସି, ଆର୍ ଚିନି ଦେଲେ ହେତେ ଭଲ୍ ନାଇଁ ଲାଗେ। ଦେଖ କେତେ ବଢ଼ିଆ ଫୁଲିଛେ, ଆର୍ ମୁଇଁ କିନି ଟିକେ ବାକି ଟେଷ୍ଟ କରସି, ଆରୁ ତାପରେ ଆପଣମାନକୁ ବତାମି। ମତେ ତ ବହୁତ ହି ମାନେ ଇଚ୍ଛା ହେଇଗଲା ନା। ସରିଲା ତ ଗଦେଇଛୁଁ ଗୋ ହେଦେ। ଏଇଟା ବି ପୁରିଆଟା ନା କେନ୍ତା ଅଲଗା କାନୁ ଆନିଥିବେ ବା। ଯେତେବେଲେ କିନି ଘରୁ ମାନେ ଝାଲ୍ ନାଲ୍ ହେଇକରି ମୁଇଁ ଚୁଆଁନିକେ ଆଏସି, ଥଣ୍ଡା ଥଣ୍ଡା ପବନ ଟିକେ ଦେହତେ ବାଜସି, ମାନେ ପୁରା ସେ ସୁକୁନ୍ର ଆରୁ କାଣା କହେମି, ମାନେ ନା ଗାଁ ହିଁ ନେନା ଯେନ୍ ସୁକୁନ୍ ମିଲସି ଯେ। ତ ବସ୍ ସେଟା ଥିଲା କଥା। ଆରୁ ଆଗୋ ମୁଇଁ କେତେ ଖୁସ୍ ରହେସି ରେ ମା, ମୋର୍ ଉପରେ ମତେ ନିଜକେ ନିଜ୍ ପ୍ୟାର୍ ହେଇଯାଏସି, ବିଶ୍ୱାସ କରବେ। ତ ଦେଖୁଛନ୍, ପାଏନ୍ ଧରିକରି ଚାଲଲି ମୁଇଁ ଘରକେ। ଜୀବନର କିନି ଗୁଟେ ମୂଲ ମନ୍ତ୍ର କହୁଛେଁ, ତମକେ ଯେତେ ବି ଚିଉଁଥଉ, ଯେତେ ବି ଦୁଖା ଧରିଥଉ, ତମକେ ତ କାମ୍ ତ କରବାର୍ ଅଛେ ତମକେ, ତ ହସି ହସି କାମ୍ କର, ଟିକେ ତମକେ ବି ରିଲାକ୍ସ ମିଲବା, ତମର ମାଇଣ୍ଡକେ ବି ରିଲାକ୍ସ ମିଲବା, ଆଉ ତମର ଦୁଃଖ ବାଟେ କିନି ସେ ଦୁଖା ବାଟେ ବି ତମର ଧ୍ୟାନ ନାଇଁ ଯାଏ। ତ ମୁଇଁ ବି ହସୁଥିସି। ସିରିୟସଲି, ଟ୍ରାଏ କର। ଦିନ ଭର୍ ମୁଇଁ ଯେତେ ବି ବିଜି ରୁହେଁ, ଲେକିନ୍ ସନ୍ଧ୍ୟା ଟାଇମ୍ରେ ଟିକେ ଟହଲି ଯିବାର୍ ଲାଗି ମୁଇଁ ଟାଇମ୍ ବାହାର୍ ଏଖା କରି ପକାସି। ତ ଇନ କିନି ଆମେ ଦୁଇ ବହେନୀ, ମାନେ ଆମର୍ ଘର୍ ପାଖେ ଜଣେ ଅଛନ୍, ମତେ ନାନୀ କହେସନ୍, ତ ସେମାନେ ଆର୍ ମୁଇଁ କରିକିନି ଦୁଇ ଲୋକ୍ ଆମେ ବାହାରି ଗଲୁଁ ପୁରା ରାସ୍ତା ଆଡ଼େ ବୁଲବାର୍ ଲାଗି। ଟିକେ ମାନେ ବୁଲି ଚହଲି କରି ଆସ୍ଲେ କିନି ଦେହ ବି ଫ୍ରି ଲାଗ୍ସି, ମନ୍ ବି ଫ୍ରି ଲାଗ୍ସି, ମାଇଣ୍ଡ ବି ହାଲକା ହି ଲାଗ୍ସି। ତାପରେ ଆସ୍ଲା ପରେ କିନି ଦାଏଲ୍ ଭାତ୍ ଟିକେ ମୁଇଁ କରି ପକେଇଥିଲି, ଆର୍ ଇନ ଆଲୁ ଆର୍ ପୁଟଲ୍ ଟିକେ ଟିକେ ଛାନି ଦଉଥିଲି। କାଁ କର୍ମା କହ, ଦିନ ଭର୍ର କବାର୍ ଭିତରେ କିନି କେତେବେଲେ ସକାଲୁ ବେଲ୍ ବୁଡ଼ି ଯାଏସି, ସୋର୍ ବି ନାଇଁ ମିଲେ। ଆର୍ କେତେବେଲେ କେନ୍ ଜିନିଷଟା କରସି, ମୁଇଁ ସବୁ ଭିଡ଼ିଓରେ କିନି ଆପଣମାନଙ୍କୁ ବସ୍ ଦେଖଉଥିଲି ଯାଉଥିସି। ଯେତେବେଲକେ କିନି ଇଟା ଭାତ୍ ଆର୍ ଦାଏଲ୍ ଟିକେ ବନେଇ ଦେଇଥିଲି, ତ କାଣା ଫେର୍ ଟିକନା ଟିକେ ନାଇଁ ରାନ୍ଧଲେ ଆର୍ ସବକେ ଯଉଛେ ବୋଲଛ। ସେ ଦିନ କେନିକେ ଗଲା ଯେ କେଜାନି। ଆରୁ ସେ ଦିନ ଥିଲା ଯେ ଆମେ ଖାଲି ଦାଏଲ୍ ସଙ୍ଗେ ବି ଖାଇ ଦଉଥିଲୁ, ଆରୁ ଦାଏଲ୍ରେ ଦାଏଲ୍ ବି ନାଇଁ ରହୁଥିଲା। ଲେକିନ୍ ଏବେ କିନି କାଣା ଟିକେ ନାଇଁ ହେଲେ ଛନା ପନା ଆର୍ କାହାକେ ଭଲ୍ ଲାଗୁଛେ? ଦେବ୍ କିନି ପୁଟଲ୍ ଦୁଇଟା ଆନିକରି ଆସିଥିଲେ ଆର୍ ଭାଜବ ବୋଲିକରି କହୁଥିଲେ। ଭାଜି ଯଦି ଦେମି ବୋଲେ ତ କେନ୍ ଖାଅନ୍ ବି ନାଇଁ, ତ ହେଥିର୍ ଲାଗି କିନି କାଣା କଲି, ମୁଇଁ ଟିକେ ଛାନି ଦେଲି। ଇଟା ଆରାରୁଟ୍ ପାଉଡର୍ ଟିକେ ଦେଇଥିନି, ଆରୁ ଯେନ୍ ଚାଉଲ୍ ଗୁଣ୍ଡ ଟିକେ ଦେଇଥିନି, ସେନ ଜିରା ଧନିଆ ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ଦେଇଥିଲି, ଆର୍ ନୁନ୍ ଟିକେ ଦେଇଥିନି। ସୁଢ଼ା ସୁଢ଼ି କିଛି ବି ନାଇଁ ଦେଇଥିନି। ତ ଅଂଶିକା ଆସିକରି କହେଲା ଯେ ଆଲୁ ବି ଭାଜି କରିଦେ। କାଏଁଥିର୍ ଲାଗି କି ଆଲୁ କାହାକେ ଫେଭରେଟ୍ ନାଇଁ ଥାଏ? ଦୁନିଆରେ କିଏ ହେନ୍ତା ନାଇଁ ଥିବା ଯାହାକେ ଆଲୁ ପସନ୍ଦ ନାଇଁ ଥିବା। ତ ଇନ ତାପରେ ମୁଇଁ ଆଲୁ ବି ଛାନି ଦେଇଥିଲି ଜଲ୍ଦି ଜଲ୍ଦି କରି। ତ ଆର୍ ଥରେ କିନି ଯେତେବେଲେ ଖାଏମା, ହେତେବେଲେ ଗରମ କର୍ମା। ତ ହେଥିର୍ ଲାଗି ତ ଦେଖିପାରୁଥିବେ କେତେ ବଢ଼ିଆ ସେ ଆଏଜ୍ ପୁରା ତେଲ୍ କଢ଼େଇ ବସେଇଛେଁ ବେଲକେ କିନି ଖାଲି ଛାନି ଦଉଛେଁ, ଯାହା ପାରୁଛେଁ ସବ୍ ଛାନି ଦଉଛେଁ ପରେ। ଆର୍ କାଣା ବାକି ରଖୁଛେଁ? ଗୁଟେ ଜିନିଷଟେ ଦେଖାମି ଆପଣମାନଙ୍କୁ, ଯେନ୍ ମୁଇଁ ରାନ୍ଧି ରାନ୍ଧି କରି କରୁଛେଁ। କାରଣ ଆମର୍ ତ ଉପରେ ଆଠଟା 10ଟା ହାତ୍ ଅଛି, ଗୁଟେ ଅଛୁଁ ଆମେ, ଗୋଡ଼ ବି ଦୁଇଟା ନାଇଁ ନା, ଗୋଡ଼ ବି ଚାର୍ ପାଞ୍ଚଟା ଅଛି। ତ ଚାଲନ୍ ବତଉଛେଁ, ଦେଖଉଛେଁ। This is a go ରସ, ରସ। ତ ଇନ ଦେଖ, ଆର୍ ସିଆଡ଼େ ଦେଖ, ଆର୍ ଇ ଛୁଆର୍ ବୁଆକେ ଦେଖ। ହେଁ? ଦେଖ, ଲେଖବାଟା ଆର ବାବା ବହିକେ ଦେଖ, ଆର୍ ମୋର୍ ବହିକେ ଦେଖ। ପୁରା ପରୀକ୍ଷାରେ ଏକ୍ଜାମ ଦଉଛନ୍। ଏକ ନମ୍ବର। ଏଇ, ଚାଲ୍ ବସ୍। ମୋର୍ ଛୁଆ ସାଙ୍ଗେ ମୋର୍ ଶାଶୁର୍ ଛୁଆକେ ବି ମତେ ପଢ଼ାବାର୍ ଲାଗି ପଡ଼୍ସି। ନି ହୋ? ତ ହଲ ଟଲ ଯାହା ଅଛି ବି ସବୁ ଲେଖି ପକା। ଆର୍ ଥରେ ପହେଲାରୁ ଫେର୍ ପଢ଼ବୁ, ନାଇଁ ଲେଖିକରି ପଢ଼ବୁ, ଆର୍ ଅକ୍ଷର ଚିହ୍ନବୁ, ଆର୍ କରସଉ କୁ ମାତ୍ରା ପତେ ଯେନ୍ ଯାଇଛୁ, ପଛକେ ଫିରିଆ। ଲେଖତେ ଲେଖତେ କରସଉ କୁ ପଲେଇ ଯାଉଛେ, ମାତ୍ର ସେ ପଢ଼ା ବେଲକେ ସୋର୍ ନି କରବାର୍ ନା। ମୁଇଁ ଯାଉଛେଁ ଦାଁତ ନା ସେ ଅରଖ ଗୁରସ୍ ଟିକେ ଦେମି, ମୋର୍ ଦାଁତ ଦରଦ ହଉଛେ ଯେହେତୁ, ଦାଁତ ପୁରା ହିଟି ହେଇଯିବା। ଆରୁ ଦାଁତ ଘିଚି ହେବାର୍ ରିସ୍କ ବିଲକୁଲ ନାଇଁ ନିଆ ମୁଇଁ, ହେଥିର୍ ଲାଗି। ତ ଫିର୍ ଚାଲନ୍ ଆଜ୍ଞା। କେନ୍ କେନ୍ ହେନ୍ତା କରିଛ କହ ମତେ। ଛୁଆ ଦିନ ଗୁଟେ ଗୁଟେ କଥା ନିକେ ଏନ୍ତା ବତରେ ସୋର୍ ଆଏସି, ଲାଗ୍ସି ଯେ କିନି, ମାନେ ସେ ଛୁଆ ଦିନ ଗଲା କେଁ ହେଥିର୍ ଲାଗି। ନା କିଛି ଟେନସନ୍, ନା କିଛି ଚିନ୍ତା, ମସ୍ତ ଖଉଥିନୁ ବୁଆ ମାର୍ ପସତି ଆର୍ ବୁଲୁଥିନୁ। ସେ ଦିନ ଆମର୍ ଜୀବନକେ ଆର୍ କେବେ ନାଇଁ ଫିରେ। ବାକି ସବୁ କିଛି ଫିରି ବି ପାରେ, ସେ ଦିନ ଆର୍ କେବେ ନାଇଁ ଫିରେ। ହେଥିର୍ ଲାଗି ଯେବେ ଯେନ୍ ଜିନିଷଟା ଅଛେ, ସେ ଜିନିଷଟାକେ କିନି ଏନ୍ଜୟ କରି ପକ। କେନ୍ ପତେ ଗଲ ନା ଗୋ ସଜନୀ? ହେଁ? ଇ ଲୋକକେ କିନି ଇଟା ପନିଶମେଣ୍ଟ ମିଲଛେ। କାଏଁଥିର୍ ଲାଗି ମିଲଛେ ଆୟୁ? ହଁ? ତୋର ବାପାକେ ପନିଶମେଣ୍ଟ କାଏଁଥିର୍ ଲାଗି ମିଲଲା? ଫୋନ୍ ଦେଖୁଥିଲା। କେତେବେଲେ ସେଟା ଦେଖୁଥିଲେ? ହଁ? କେତେବେଲେ ଦେଖୁଥିଲେ? ଆମ ପଢ଼ବା ଟାଇମ୍ ନେ। ଜାନଲ ପିଲେ, ମୁଇଁ କେନ୍ତା ଟିଚର ଏ। ହେଥିର୍ ଲାଗି ଖାତା ବହି ଗୁଟେ ଧରିକରି ବସେଇଛେ ଇ ମୁନୁଷକେ। ଏ ମା, ଲାଷ୍ଟ ତକ୍ ନି ଲେଖବାର୍ ନା। ଅଧା ବାଟେ ଯାଉଛେ ସରି। ଧାଡ଼ିକେ ଧାଡ଼ି ବି ଲେଖବାର୍ ଥିସି ବୋଲେ ସୋର୍ ନି ପାବାର୍। ଇ ବୁଆ ଆର୍ ଇ ଛୁଆ ଦୁଇଟା ଗୁଟେ ଠାନେ ହିଁ ଅଛନ୍। ହେ ଲୋକ୍ ବି ନି ଜାନନ୍, ଏ ଲୋକ୍ ବି ନି ଜାନେ। ଲେଖ, ମତେ ନାଇଁ ଦେଖ, ମୁଇଁ ଯାଉଛେଁ ଆର୍ ଆଉଛେଁ। ମୋବାଇଲ ବନ୍ଦ କରୁଛେଁ ନା, କୁଟମି ନାଇଁ ତ ଫିର୍। ପୁରା 8 ବଜା ତକ୍ ବସି କରି କିନି ଦୁଇଟାକେ ପଢ଼ାନି। ପଢ଼ାରେ କିନି କାମ୍, ମାନେ ଯେତେ ବି କାମ୍ ଥାଉ, ମୁଇଁ ଟାଇମ୍ ବାହାର କରି ପକାସି। ଦିନ ଭରର କାମ୍ ଭିତରେ କିନି ଇଟା ଗୁଟେ ବି ମୋର୍ ଡେଲି ବାଲା ରୁଟିନ୍ ଏ। ଯେନ୍ତା ମୁଇଁ ଖାଏବାରଟା ନାଇଁ ପାସରେ, ଯେନ୍ତା ମୁଇଁ ପିଇବାରଟା ନାଇଁ ପାସରେ, ଯେନ୍ତା ମୁଇଁ ସକାଲୁ ସଞ୍ଜ ପତେ ଯେତେ କାମ୍ ଭିତରେ ମୁଇଁ କିଛିଟା କାମ୍ ଥିସି ଯେନ୍ତା କି ନାଇଁ ପାସରେ, ହେନ୍ତା କିନି ଇ କାମ୍ ଗୁଟେ ବି ନାଇଁ ପାସରେ। ତାରପରେ କିନି ମୁଇଁ ଭାତ୍ ଦାଏଲ୍ ତୁନ୍ ସବୁ କାଢ଼ି ପକାଲି, ଆମେ ଭାତ୍ ଖାଇକରି ଗୁଡ୍ ନାଇଟ୍ ସବକେ କହିକରି ଏଣ୍ଡ କରିଦେନୁ।